एक फाइव स्टार मेरा, एक मंच तेरा, एक मंच मेरा। ଏ ଦେ, 2 ମାସର ଲମ୍ବା ଛୁଟି ପରେ ଆମର ବାବୁ ଯିବା କାଲକେ, ତ ସେ ଲିଷ୍ଟ କରୁଛେ କାଣା କାଣା ନେବା ଯେ, ଏବେ ଆନି ଯିମୁ। ନି ଦେଖ ତ ଲିଷ୍ଟ ଆନି ଦେଲା। ନାଇଁ ରଖ ମୁଇଁ। ଚାଲ, ଖାଲି ନାଇଁ ଆନବୁ ବୋଇଲେ ନାଇଁ। ଚାଲ, ଭିଡିଓ ନାଇଁ କରବା, ମୁଇଁ ନାଡୁ ହେଇଛି। ଏ ନାଡୁ ହେଲୁ ଯେ କାଁ ହେଲା? ପିଲାମାନେ ଯେନ୍ତା ଥିଲେ ବି ଚଲସି। ତୁଇ ଏନ୍ତା ବୋଲସୁ କେଁ ଯେ? କିଛି ନାଇଁ ଚଲବା। ହଁ? କେନ୍ତା ଦିଶନ୍? କ୍ୟୁଟ୍। ତୋର ଏନ୍ତା। ଆମର ନିନି ପୁରା କ୍ୟୁଟ୍। ବାଲ୍ ଦେସି ଆର୍ କ୍ୟୁଟ୍ ଦିଶଥିସ, ନାଇଁ କେଁ? ହାଏ କରିଦେ। ବାଏ ବୋଲୁଛେ ଇଟା। ଆମ ନିନି ଯାଉଛେ ସାଙ୍ଗେ କିନବାର୍ ଲାଗି, ହେଲେ ବାବୁକେ ଚାଲବାର୍ ଲାଗି ସେ ନାଇଁ ବୋଲଛେ। ତାର୍ କରି ନାଇଁ ସରବାର ଆଜି ତକ୍ ଲାଷ୍ଟ। ତମେ ତ ମୋର୍ କଥା ଜାନିଛ, କରଛି, କରଛି। ଗଲା ଦିନ କାନ୍ଦି କାନ୍ଦି ଯିମି ବଲ୍। ସବୁ ଥର ହେନ୍ତା କରସି। ତାର୍ ସବୁ କାମରେ ଲାଷ୍ଟ ଦିନ ହିଁ ସେ କାନ୍ଦସି। ମୋର୍ ବାପା ଏନ୍ତା କରଛନ୍। ହଁ, ହଁ, ହଁ। ତ ଏବେକା ଆମେ ଯାଉଛୁଁ ସାଗରପାଲି ତାର୍ ସାମାନ କିଛି ଆଣିଦେବାର୍ ଲାଗି। ହେଲା, ଛତା ସଜେଇ ଯାଇଥିଲି। ହେଇଗଲା। କାଁ ହେଇଥିଲା ଯେ? ଆମର ଧାନ ମାନେ ବୁତରା ହେଇଛେ ପଲା ପକାବାର୍ ଲାଗି। ନା, ଏତ୍କି ହେଇଗଲା ପୁରା ନାଇଁ ଘିଚୁବି। କାଁ ହେଲା ଯେ? ତାର୍ ଛତା, ଲାଇଟ୍ ଫାଇଟ୍ ସବୁ ରେଡି କରା ହଉଛେ ତାର୍ ନବୋଦୟ ଲାଗି। ଏଟା ଆଗରୁ ତାର୍ ଛତା ଥିଲା ବୋଲେ କାଣା ଗୁଟେ ହେଇଥିଲା ବୋଲେ ନେଲେ, ଏବେକା ସଜେଇ ଆନଲେ। ସଜେଇ ଆସିଥିଲା ଜଣେ ଏବେକା ଯେ। ଆମେ ଯିମା ଚାଲ୍, ତୁଇ ନାଇଁ ଯିବୁ, ତୁଇ ରହିବୁ। ସେ ତାର୍ ନାଁରେ କମ୍ପ୍ଲେନ୍ ନାଇଁ, ସେ ତାର୍ ନାଁରେ କମ୍ପ୍ଲେନ୍। ମୋବାଇଲ ଦେଖୁଛେ ବି ତ ସତ୍ କଥା କହୁଛେ। ପାଠ ପଢ଼ତା କି ନି, ଯେନ୍ ବାକିଟା ଅଛେ କରିଦେତା କି ନି। ଗଲା ବେଲେ କାନ୍ଦୁଥିବା ନାଇଁ କେଁ ନିନି? ଆମର୍ ନିନି ଠିକ୍ ଜାନିଛେ। ସେ ପ୍ଲେନ୍ ପସନ୍ଦ କରସି କି ନି ସବୁବେଲେ। ଇ ସାଇଜ୍ ହେବା ଯେ। ଏ ସାଇଜ୍ ହେବା ତ? ହଁ। ଏଇଟା ସାଇଜ୍ ଅଛି ଏଇଟା। ଦେଖିମି। କାଣା ଦେଖବୁ? ଏଇଟା। ପ୍ୟାକ୍ କରି ସାରିଲେନ ସବୁ। ଦେଖ। ହୁଅନ୍ତା। ବିସ୍କିଟ୍, ବ୍ରେଡ୍, ଗାଠିଆ। କାଣା ନେବୁ କେନ୍ତି ଏକ୍ସଟ୍ରା? କାଇଁ ଯାଉଛୁ ଉପରକେ? ତୋର ସାମାନ ମାନେ କାଇଁ ତୁଇ ଏନ୍ତେ କାଢୁଛୁ ନିନି? ଦେଖିଆ, ତୋର ପ୍ୟାଣ୍ଟ ହଉଛେ କି ନି ଦେଖିଆ, ନିକର ପ୍ୟାଣ୍ଟ। ଏ ବସି ନାଇଁ କାଢ ହେଟା ମାନେ। ଆମର ନିନି ଆସିକରି ଆମର ବାବୁର ସାମାନ କାଢି ବସଲାନ। ଆ, ପଲେ ସାରିଲୁ ତ ଟାସ୍କ ସବୁ? କପି ସରିଗଲା। ବାପରେ, ଆର୍ ନାଇଁ ନ କପି? ଆ, ହେତିଲାଗି ତ ଅନେ କରୁଥିନି, 20 ଟଙ୍କାର। ଅନା ହେଇଛେ। ସବୁ କାଢ, ବହୁତ ସାରା, ବହୁତ ସାରା ଚକୋଲେଟ ଅଛି। ସବୁ କାଢ। ନା, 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 କେତେ ରୁକଲା ନ ଦେଖ ତ। एक फाइव स्टार मेरा, एक मंच तेरा, एक मंच मेरा। ଏ ତ ଇ ଭିତରେ ବି ଅଛେ। ଖାଇବାଟା। ଆଉ ଏବେକା ତ ଆସ୍ଲୁ, ଆଉ ରନ୍ଧା ରନ୍ଧି ବୋଇଲେ ମୋ ଭାତ, ଡାଲି ଆଉ ଶାଗ୍ ଅଲରେଡ଼ି ହେଇ ସାରିଛେ, ମାନେ ରାନ୍ଧି କରି ଯାଇଥିଲେ। ଆଉ ଏଟା ଏଇ ଚିଙ୍ଗଡ଼ି ଭଜା ହେଇଛେ, ଏଟା ରାନ୍ଧିମି ମସଲା ଦେଇକରି। ନାଇଁ ରାନ୍ଧି, ମାନେ ସାଙ୍ଗେ ସାଙ୍ଗେ ଗଲି ଯେ ଏବେକା ରାନ୍ଧିଦେମି। ଆଉ ତାପରେ ଟାଇମ୍ ହେଇଗଲାନ, 12:30 ହେଇଗଲାନ, ପାଖାପାଖି 2 ହେଇଗଲାନ। ତ ଏବେକା ଖାଇବାର୍ ଲାଗି ଯାଉଛୁ। ତୁଇ ଖାଇବୁ କି ନାଇଁ ଏବେ? ନାଇଁ ଖାଉ। ଆମର୍ ସିଏ ଯେ ଖାଲି ଫୁଲେଇ ଫୁଲେଇ ହେଇଛେ, କେତେବେଲେ ଖାଇବେ ଯେ କିଜାନି। ତୋର୍ ଲାଗି ଦେଖ ସାଲାଡ୍ ବନା ହେଇଛେ, ତୋତେ ଭଲ୍ ଲାଗ୍ସି କେଁ ଯେ? ଲେମ୍ବୁ ବାଲା, ଦହି ବାଲା ବାକି ନାଇଁ ସେ। ଆଜ୍ ଦହି ନାଇଁ। ଦହି ବାଲା। ଦହି ବାଲା ନାଇଁ ହୁଏ। ଦହି ନାଇଁ ନ। ଲେମ୍ବୁ ବାଲା ବନେଇଛେ। ଲେମ୍ବୁ ବାଲା ବୋଇଲେ ନି ଖାଏ। ଦେଖ। ଦେଖ। ନାଇଁ କାନ୍ଦନ। ତୁଇ କାନ୍ଦବୁ କି ମୁଇଁ କାନ୍ଦମି? ନାଇଁ କାନ୍ଦନ ମତେ ବୋଲିକରି କହୁଛି। ଏ ବାବୁ ବି ତୋର୍ ନିକେ ବସିଯିବା ରେ ନିନି। ଯା ତୁ ଖାତା ନେ, ଯା ପେକ୍ କରବୁ କାଲକେ। ନାଇଁ, ମୁଁ ବିଲକୁଲ ବି ନାଇଁ। ଏବେ ଖାତା ଦେଲେ କାଁ? ନାଇଁ, କାଁ ଖାତା ଏଇଟା? ମ୍ୟାଥର ଖାତା ଏଇଟା ଅଧା କରିଛୁ ଆର୍ ଅଧା ହେନେ କରବୁ, କମ୍ପ୍ଲିଟ୍ ନାଇଁ ହେଇ ସାରବା ତ ମତେ ଖାତା ଦଉଛୁ, ମତେ ପ୍ଲାନିଂ କରୁଛୁ। ମୁଇଁ ନାଇଁ ଜାନି, ଭୋକର ଲୋକ ଏଇ ଜିନିଷ ଗୁଡ଼ାକ କରିବୁ। ଏଟା ସରି ନାଇଁ ସାରବା, ସରି ନାଇଁ ସାରବା, ଏଇ ଖାତାରେ ସେ ଜିନିଷର ଅଧା କରବୁ। ଫେର୍ ନିୟମ ମୁଇଁ ଖାତାଟେ ବୋଲି କାଣା ଦଉଛୁ? ଏ ଗଲା ଦିନ କାନ୍ଦି କାନ୍ଦି ସମସ୍ତେ ତାର୍ ଟାସ୍କ ମାନେ କରି ସାରିଲେନ, ହେଲେ ଆମର ଇଏ ଯିବା ଲାଷ୍ଟ ମୋମେଣ୍ଟ ତକ୍ ନାଇଁ କରି ସାରବା, ଗଲା ବେଲେ କାନ୍ଦ ତତେ ପୁରା ପିଟି ପିଟି। ନାଇଁ, ଫେର୍ ସବୁ ଥର ମିଠା ନାଇଁ ଥର ବି ଆମର। କାଇଁ করে ଏତେ କାନ୍ଦି କାନ୍ଦି। ଆମର୍ ବାବୁର ସାମାନ ମାନେ ଏଟା ଡବା ମାନକୁ ପ୍ୟାକ୍ କରା ହେଇଛେ, ଆଉ ଏଟା ତାର ଭାଲକନ ବନା ହେଇଛେ, ନେଇକରି ଯିବା। ଆର୍ ଇଆଡ଼େ ଯେ କପଡ଼ା କୁପଡ଼ି ସବୁ ପଡ଼ିଛେ, ଇଆଡ଼େ ସିଆଡ଼େ ହେଇକରି ପଡ଼ିଛେ, ସବୁ ପ୍ୟାକ୍ ପୁକା କରିଦେମି ତାରଟା। ନାଇଁ କରବାର୍ ପ୍ୟାକିଂ, କପଡ଼ା ପ୍ୟାକିଂ ନାଇଁ କରବାର୍, କରିଦେମି ପରେ। ଭାଜିଲେ ଭଲ୍ ନାଇଁ ଲାଗେ? ଖାଇଲେ ଭଲ। ତ ରାନ୍ଧମି ଏଟାକେ। ମାଛ୍ ରାନ୍ଧିଛେଁ ଏବେ, ମାଛ୍ ପୁର୍ଗା ବନେଇଛେଁ। ଫେର୍ ମାଛ୍ ଧରି କରି ଆଇଛେ। କାଁ ମାଛ୍ ବୋଇଲ ଏଟା? କୋଲାଚି। କୋଲାଚି। ସବୁଆଡ଼େ ନାଇଁ ଟଚ୍ କର। ଘର୍ ଘୁରା ପୁଛିଛେଁ, ରନ୍ଧା ରୁନ୍ଧି ସାରଲି ଆରୁ। ହଁ। କାଣା ବୁଝାଲୁ? ହେତ୍କି ଦିନୁ ଯଦି 5-5 ମିନିଟ୍ କି ଅଧା ଅଧା ଘଣ୍ଟା ପଢ଼େଇଥିତୁ ବୋଇଲେ ବହୁତ ପଢ଼ିଥିତା ପାଠ, ଜାଣିଛୁ ତ? ଡିଷ୍ଟର୍ବ। ଆଉ ଚୁଲିରେ ରାନ୍ଧମି, ଆଉ ଗ୍ୟାସ୍ ଫ୍ୟାସ୍ ନାଇଁ କରେନ। ତ ଏଇଟା ଟିକେ ଧରିଲା ଚୁଲି ପାଖେ। ଧରିଲା। ତୁ ବି ଏଇଟା ଟିକେ ଧର। ଚୁଲି ପାଖେ ଟିକେ ଧରିଲା। ମାଛ ଭାଜମା। ସିଆଡ଼େ ମାଛ କାଟୁଛନ୍। ଚୁଲି ପାଖକେ ଯିମା। ପକା ଦେ। କାଣା ଏଟା ଚାଉଲ, ଅରୁଆ ଚାଉଲ? ଆନି ଦେଇଛନ୍ ଅରୁଆ ଚାଉଲ ପିସେଇ କରି। ବାସ୍ନାଟା, କୁନୁ କୁନୁଟା। ଏଟା ତିନ୍ ଜାଗାଟା, ଏଟା ଅରୁଆ କେଁ? ତିନ୍ ଜାଗାରେ ଅଛେ। ହଁ, ଏଟା ଅଲଗା। ବାବୁକେ କହିଦେବୁ ଯା ଖାଇବା। ତାର ଖାଲି ମାଛ, ମାଛରେ ଲାଇନ୍ ଲଗେଇ ଯାଇଛେ। ମାଛ ପୁର୍ଗା, ଚିଙ୍ଗଡ଼ି, ମାଛ ଭଜା। ଯା ତୁଇ ବସିକରି ଖାଇଦେବୁ ଯା। ନା, ବାବୁକେ ଡାକିଦେବୁ ଯା। ସବୁ କାମ୍ ସରୁ ସରୁ ପୁରା ବାଜିଗଲା, ଏବେକା 10 ବାଜିଗଲା। ଆଉ ହେନ୍ତି ତ କିଚେନ୍ ପୁଛାପୁଛି ସବୁ କରି ସାରିଥିଲିନ ଆଗରୁ, ଅଧା କରିକିନା ବି ମଜା ମଜି ସବୁ ସାରି ଦେଇଥିସି। ହେଲା ଖାଇ ସାରିଲା ପରେ ଟିକେ ଗଧିଆ ଲାଗ୍ସି ବେଶୀ କରିକିନା ଥିବା କିଚେନ୍ ପୁଛାପୁଛି ଯଦି ଥିବା ବୋଇଲେ। ଜଷ୍ଟ ଟିକେ ଟିକେ ହିଁ କମ୍ କମ୍ ରହିଲେ ଖାଇ ସାରିଲା ପରେ ବୋଇଲେ ସେଟାକେ କରିଦେସି। ତ ଯେହେତୁ ପୁଛି ସାରିଥିଲିନ, ଆଉ ଆଜ୍ଞା ଫେର୍ ମାଛ୍ ଧରିକରି ଯେହେତୁ ଆସ୍ଲେ ବୋଇଲେ ସେଟା ଫେର୍ ନେଲି ଆଉ ଚୁଲିରେ ହିଁ ରାନ୍ଧିଦେଲି। ସିଆଡ଼େ କଟାକୁଟି କରିକରି ସିଆଡ଼େ ହିଁ ରନ୍ଧା ରନ୍ଧି ସବୁ କରିଦେଲି ଚୁଲିରେ ହିଁ। ଆଉ ଆଇଁଷିଆ ନାଇଁ କରେ ବୋଇଲେ, ସବୁ ତ ଅଲରେଡ଼ି ଥରେ ଆଇଁଷିଆ ହେଇଥିଲା, କରିଥିଲି, ମାଛ୍ ପୁର୍ଗା କରିଥିଲି ବୋଇଲେ ଆଇଁଷିଆ ହେଇଥିଲା ବୋଇଲେ ସେଟା ସବୁ, ମାନେ ସଫା କରିଥିଲି ଏକା, ସାବୁନ୍ ସର୍ଫ ଲିକ୍ୱିଡ଼ ଫିକ୍ୱିଡ଼ ସବୁ ଦେଇକରି ହିଁ ସଫା କରିଥିଲି, ନାହେଲେ ସ୍ମେଲ୍ ଆଏସି ଆଇଁଷିଆ। କାଲ୍‌କେ ଫେର୍ ସୋମବାର ଅଛେ ତ କରିଥିଲି ସେ ହିସାବରେ। ତ ଆର୍ ଆଇଁଷିଆ ନାଇଁ କରେନ ବୋଇଲି, ଆଉ ହେନ୍ତି ଏକା ଚୁଲିରେ କରିଦେଲି। ଆଉ ଏବେକା ଖାନା ପିନା ସରଲା, ଯେନ୍ତା ବି ଖୁରିକିନା ସବୁ ମଜା ମଜି ସରଲା, ଆଉ ଏବେକା ଯାଉଛେଁ ଶୁଇବାର୍ ଲାଗି ଏକା। ବାବୁ ନିନି ବି ନାଇଁ ଶୁଇବା, ବାବୁ ତାର୍ ଟାସ୍କ କରୁଛେ, ସେ କାଲ୍‌କେ ଯିବା ବୋଇଲେ କରୁଛେ ହିଁ, ଲାଗି କରି କରୁଛେ ସେ। ହେତ୍କି ଦିନୁ କର୍ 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 ବୋଇଲାକେ ନାଇଁ କରୁଥିଲା, ଆଉ ଆଜି ହିଁ କରୁଛେ। ତାମାନେ ସାରିଥିଲା କେତେଟା, ଆଉ ବାକିଟା ସାରି ବି ପାରିଥିତା କରିଥିଲେ, ବାକି ନାଇଁ କରୁଥାଏ। ତ ଆଜିର ଭିଡ଼ିଓକେ ମୁଇଁ ଏତ୍କିରେ ହିଁ ଏଣ୍ଡ କରମି, ଆଉ ଦେଖାମା ଆଉ ଗୁଟେ ନେକ୍ସଟ ଭିଡ଼ିଓରେ। ଆଉ ଭାବୁଛେଁ ଭିଡ଼ିଓଟା ତାମାନେ ଦିନେ ଛଡ଼ା ଦିନେ ହଉ କି ଲାଗି ଲାଗି ହଉ ଦେବାର୍ ଲାଗି ଟିକେ ଟ୍ରାଏ କରମି। ଏଇଟା ନାଇଁ ଦଉଥାଏ ଭିଡ଼ିଓ କିଛି, ମାନେ କମ୍ କମ୍ ହିଁ ଦଉଥିଲି, ହେନ୍ତା କେତେ ଦିନେ ଗୁଟେ ଗୁଟେ ଦଉଥିଲି, ତ ଦେବାର୍ ଲାଗି ବି ଟ୍ରାଏ କରମି। ତ ଆଜିର ଭିଡ଼ିଓକେ ମୁଇଁ ଏତ୍କିରେ ହିଁ ଏଣ୍ଡ କରୁଛେଁ, ଦେଖାମା ଗୁଟେ ନେକ୍ସଟ ଭିଡ଼ିଓରେ। ସେତେବେଲେ ତକ୍ take care, bye bye all, good night.